Good evening everyone, welcome to my YouTube channel Babita Sethia ଲାଇଫଷ୍ଟାଇଲ୍‌କେ। Part 1ରେ ତ ଦେଖଲେ କାଣା କାଣା କଲୁ, ଇଟା ହଉଛେ ପାର୍ଟ 2। ତ ଇଟା ସନ୍ଧ୍ୟାର ଟାଇମ୍ ଥିଲା, ତ ଆମେ ଗାଧବା ଲାଗି ଇଟା ଗଲୁ। ପରେ ବହୁତ ସାରା ଭିଡ଼ ଥିଲେ, ପରେ ଗାଧା ଗୁଧି କଲୁ, ତ ସନ୍ଧ୍ୟା ହେଇଗଲା। ପରେ ଦେଖୁନ୍ କାଣା କରୁଛୁଁ ଯେ। ଏଟା ଗାଧି ସାରଲି, ରେଡ଼ି ରୁଡ଼ା ହେଲୁ ଦର୍ଶନ କରବାର୍ ଲାଗି ଭଗବାନକେ। ପରେ ଦର୍ଶନ କରି ସାରଲୁ, ବାହାର ଆଡ଼େ ଆସଲୁ। ଦେଖ କେତେ ସୁନ୍ଦର ସଜେଇ ହେଇଛେ। ନାଇଟ୍‌ରେ ତ ଆରୁ ଖୁବ୍ ଭଲ୍ ଦିଶଥିଲା। ଆପଣମାନେ ବି ଆସବେ ବୈଶାଖ ମେଲାରେ, ବହୁତ ଭଲ୍ ଲାଗ୍ସି। ପରେ ଆମେ ବୁଲବା ଲାଗି ଗଲୁ, କାଣା କାଣା ମାନେ ବହୁତ ସାରା ଜିନିଷ୍ ବସିଥିଲେ, କିଛି କିଛି କିଣଲୁ। ଦେଖୁନ୍, ବହୁତ ସାରା ଜିନିଷ୍ ବସିଥିଲେ, ମେଲା ବି ଲାଗିଥିଲା। ବୁଲି ସାରଲୁ ପରେ ବହୁତ ଭୁକ୍ ଲାଗଲା, ତ ଇଟା ଖାଇବା ଲାଗି ଗଲୁ। ଚାଉମିନ୍, ମଞ୍ଚୁରିଆନ୍ ଇଟା ମାନେ ବସିଥିଲା, ଟିକେ ଖାଇଲୁ। ପରେ ଟିକେ ଆଉ ବୁଲଲୁ, ଆର୍ ପରେ ନାଇଟ୍‌ରେ ପ୍ରୋଗ୍ରାମ୍ ଥିଲା, ତ ଦେଖବା ଲାଗି ଗଲୁ। ତ ଦେଖୁନ୍ କାଣା ପ୍ରୋଗ୍ରାମ୍ ଥିଲା। ଭିଡ଼ ବି ବହୁତ ଥିଲା। ଆମେ ବି ହେନ ବସଲୁ ଆର୍ ଦେଖଲୁ ପ୍ରୋଗ୍ରାମ୍, ତ ଭଲ୍ ଲାଗଲା। ଦେଖୁନ୍ ଆଗକେ କାଣା କାଣା ହଉଛେ, ବହୁତ ସାରା ପ୍ରୋଗ୍ରାମ୍ ମାନେ ହେଲା, ଡାନ୍ସ ହେଲା, ବଲାଙ୍ଗୀରର ଆସିଥିଲେ। ତ ସକାଲ ପହେଲା ଗାଧି ସାରଲୁ ଆର୍ ରେଡ଼ି ରୁଡ଼ା ହେଲୁ ଆର୍ ବାହାରଲୁ ଘରକେ ଯିବା ଲାଗି। ରାତି ହେଇଥିଲା ତଲ୍ ସକାଲ ନାଇଁ ପାଇଥି। ତ ଦେଖୁନ୍ ନାଇଟ୍‌ର ଭିଉ ଟିକେ କେନ୍ତା ଥିଲା ଯେ, ଏଟା 3:30 ନାଇଁ ତ 4 ପାଖାପାଖି ଏନ୍ତା ଥିଲା। ଆମେ ତ ବହୁତ ଜଲ୍ଦି ଉଠଲୁ, 3 ବଜା ଆଡ଼େ ଗାଧି ଗଲୁ। ଲୋକ୍ ବି ଖୁବ୍ ଭିଡ଼ ଥିଲେ। ବୈଶାଖ ମେଲାର ଲାଷ୍ଟ ଡେ ତ ଗାଧବା ଲାଗି ସବୁ ଲୋକ୍ ଆସିଥିଲେ ନା। ସନସାଇଟ୍ ନେଇ ହେଇଥିତା, ଥିଲା ତାହେଲେ ହେବା ଲାଗି, ଏଟା ଟିକେ ଟିକେ ଲାଇଟିଂ ଥିଲା। ଫେର୍ ଦେଖୁନ୍ କେ ଚାଲୁନ୍, ବାହାରୁନ୍ ବାହାରୁନ୍ ତ ସକାଲ ପାଇଗଲା ନା। ତ ଆମେ ଭିତର ଆଡ଼େ ଯାଇଥିଲୁ ଗାଧବା ଲାଗି। ଖୁବ୍ ଲୋକ୍ ଥିଲେ, ଆସୁଥିଲେ ହେତ୍କି ବି, ଯାଉଥିଲେ ହେତ୍କି ବି। ଆମେ ଏଟା ଗାଧଲୁ ଆର୍ ଫିରୁଥିଲୁ ସବୁ ଲୋକ୍। ଦେଖୁନ୍ ଆର୍ କେତେ ଲୋକ୍ ବି ଯାଉଛନ୍। ଏଟା ହେଲା ଯେନ୍ ମେନ୍ ଜାଗା, ତ ଇନ କମ୍ ଥିଲେ ତ ଆମେ ଭିତର ଆଡ଼େ ଗଲୁ ଆର୍ ଗାଧଲୁ। ଇନ ବି ଲୋକ୍ ଭିଡ଼ ଥିଲେ ତ ନାଇଁ ଗାଧି ନା ଇନ। ବଟ୍ ନାଇଟ୍‌ରେ ଆଉ ଖୁବ୍ ଭଲ୍ ଦିଶଥିଲା ନାଇଟ୍‌ରେ। ଦେଖୁନ୍, ଏଟା ତଲର ଭିଉ ଟିକେ ବି ନାଇଟ୍‌ର ଭଲ୍ ଲାଗୁଥିଲା, ଟିକେ ସୁଟିଂ କରିଦେଇଥିଲି ଦେଖବେ ବୋଲି। ଦେଖ କେତେ ଭିଡ଼ ଅଛି, ଦିନ ବେଲା ବି ହେତେ ଭିଡ଼, ରାତିରେ ବି ହେତ୍କି ଭିଡ଼ ଅଛି। ଏଟା ସକାଲ ପାଇବାର ଟିକେ ଟାଇମ୍ ଅଛି। ଦେଖୁନ୍। Good morning everyone, welcome to my YouTube channel Babita Sethia ଲାଇଫଷ୍ଟାଇଲ୍‌କେ। ଆଜି ବୈଶାଖ ମେଲାର ଲାଷ୍ଟ ଦିନ, ତ ଆମେ କାଲିର ଆସିଥିଲୁ, ଆଜି ଗୁଟେ ଦିନ ବିତଉଛୁଁ। ବୈଶାଖ ମେଲାର ସେକେଣ୍ଡ ଦିନ, ଏବେ ଗାଧି ଗୁଧା କରି ଆମେ ବାହାରଲୁ, ଦର୍ଶନ କରି ସାରଲୁ। ଆରୁ ଦେଖୁଁ ଆଗେ ଆଗେ କାଣା କରୁଛୁ, ଆପଣମାନେ ଥିଅ, ଆଉ ଦେଖାମୁ କାଣା କାଣା କରମୁ, କାଣା ନେଇଛେ। ଦେଖ କେତେ ସାରା ଭିଡ଼ ଅଛେ, ଲାଷ୍ଟ ଦିନ ଅଛେ ବୈଶାଖ ମେଲାର। ଏଠାନେ ଅଛେ ଆମର ନରସିଂହ। ବାହାରଲୁ, ଘରକେ ବାହାରଲୁ। ଏଟା ବସ୍‌ରେ ବସଲୁ ଆରୁ ଦେଖ, ଏଟା ହଉଛେ ପାଇକମାଲକେ ଆମେ ଯାଉଛୁ, ତ ଏ ପହଞ୍ଚାମୁ ନା। ସେନ ଉତରଲୁ, ଟିଫିନ୍ ଟୁଫାନ୍ ଟିକେ କଲୁ, ଫେର୍ ଘର୍ ଆସ୍ଲୁ। ଆଉ ଆସୁନ୍ ଆସୁନ୍ ତ ବହୁତ ଲେଟ୍ ହେଇଗଲା। ମୁଇଁ ଆଉ ସୁଟିଂ ସୁଟାଂ କିଛି ନି କରେ ନା, ଟିକେ ଖାଲି ଆସ୍ଲା ବେଲର୍ ଟିକେ ସୁଟ୍ କରିଦେଲି। ତ ଇଟା ପାଇକମାଲ ପରେ ଆସ୍ଲୁଁ, ଇଟା ନୂଆପଡ଼ା ପହଞ୍ଚି ଗଲୁଁ। ନୂଆପଡ଼ାରୁ ଖରିଆର ଆସ୍ଲୁଁ, ଆଉ ସିନାପାଲିରୁ ପରେ ଆମର୍ ଘର୍ ଆସ୍ଲୁଁ। ତ ଇଟା ନୂଆପଡ଼ାର, ବହୁତ ଜଲ୍ଦି ଭାଗିଗଲୁଁ, ଖାଲି ବସ୍ ଟିକେ ଲେଟ୍ ହେଲା ତ ଲେଟ୍ରେ ଘରକେ ପହଞ୍ଚଲୁଁ। ତ ଯେନ୍ ମାନେ ନେଇ ଯିବାର୍ କେବେ ତ ଯିବେ, ବହୁତ ଭଲ୍ ଅଛେ। ଲାଷ୍ଟରେ ଗୁଟେ ସର୍ଟ ନରସିଂହନାଥର ଫୁଲ୍ ଭିଡ଼ିଓ ଛାଡ଼ିଛେ, ଦେଖୁନ୍।